ଆଜ୍ଞା ମାନେ, ଆଜି ଆମେ ବୁଲବାର୍ ଲାଗି ଆସିଥିନୁ, ଯେନ୍ଟା କି କୋଇମାତୁର ଆଦିଯୋଗୀ। ତ ଇଆଡ଼େ ଦେଖିପାରୁଥିବେ ବିଗ୍ ବ୍ଲାକ୍ ଶିବଜୀ, ଯେନ୍ଟା କି ଆମେ ଯେନ୍ ଅଛେ କୋଇମାତୁର, ଆମେ ଗୁଟେ ସାଙ୍ଗେ ନେଇ ବୁଲବାର୍ ଲାଗି ଆସିଥିନୁ। ଆରୁ ସବୁ କିଛିଟା ଭଲ୍ ଚଲୋ ଦେଖାମି। ସେ କଲା ଶିବଲିଙ୍ଗ, ଶିବଲିଙ୍ଗକେ ଯିବାଟା ତାମାନେ ଘୋଡ଼ା ଗାଡ଼ି। ଦେଖୁନ୍, ଏଇ ଗାଡ଼ିରେ ବି ଯିବାର କରସି। ବହୁତ ଦିନ ପରେ ବୁଲବାର୍ ଲାଗି ଆସିଛେ ଆଦିଯୋଗୀ। ବଜାର ଅଛି, ଏଟା ପଛପଟକେ ଆଇଛି। ଆରୁ ଯେନ୍ଟା କି ଚାଲୁନ୍ ଦେଖୁନ୍, ଭଗବାନ ପୂଜା ହେସି ଆଗାନେ। ଆରୁ ଦେଖିବେ, ବହୁତ ବହୁତ ଭଲ୍ ଜାଗା ଅଛି ଆଦିଯୋଗୀ, ଯେନ୍ଟା କି ବହୁତ ବଢ଼ିଆ ବହୁତ ପ୍ଲେସ୍ ଅଛି। ସେଟା ଗାଡ଼ି ଦେଖିପାରୁଥିବେ। ଏখানে ପୂଜା କରୁଛନ୍। ଦେଖୁନ୍। ହାଡୁ ହେଲେ ଭଲ ଜାଗା ମାନେ। ହାଡୁ ହେଲେ ଭଲ ଜାଗା ମାନେ, ହାଡୁ। ଦେଖିପାରୁଥିବେ, ଏନେ ପୂଜା କରସନ୍। ହଁ, ଦେଖୁନ୍ ଆଜ୍ଞା ମାନେ, ଏନେ ଘୋଡ଼ା ଗାଡ଼ିରେ ଯିବା ଆସିବାର ଇନେ ବହୁତ ସୁବିଧା ଅଛି। ଦେଖିପାରୁଥିବେ। ଠିକ୍ ଅଛି। ଦେଖୁନ୍। Hey guys, ଇନେ ଦେଖୁନ୍, ଯେନ୍ଟା କି ଜ୍ୟୋତିର୍ଲିଙ୍ଗକେ ଦେଖି ଯିବାର୍ ଲାଗି ହେଲେ ମୋବାଇଲ ଭିତରକେ ଯେନ୍ଟା କି ଏଲୋ ନାଇନ। ଇନେ ତାମାନେ ସବୁ ମୋବାଇଲ ରଖିଦେଇକିରି ଆପଣମାନଙ୍କର ସାଙ୍ଗେ ଫେନ୍ କଥା ଲାଗ୍ମା ଆସଲେ। ଯେନ୍ଟା କି ଭିତରକେ ଯାଇଥିନୁ ଲିଙ୍ଗ ଦେଖବାର୍ ଲାଗି, ଲିଙ୍ଗ ଦେଖନୁ। ଆର୍ ଏବେ ଆସିଛେଁ, ଯେନ୍ଟା କି ମୋବାଇଲ ସେନେ ରଖିଦେଇକି ଯାଇଥିନୁ, କାଏଁ ବୋଇଲେ ଭିତରେ ଯେନ୍ଟା ଶିବଲିଙ୍ଗ ଅଛେ ସେ ଜାଗାନେ ତାମାନେ କାହାକେ ଏଲୋ ନି କରିଥାଇ ବୋଇଲେ ହେଥିର୍ ଲାଗି ମୋବାଇଲ ଥୁଇ ଦେଇକି ଯାଇଥିନୁ। ଫେନ୍ ମୋବାଇଲ ନେଇକିରି ଆସ୍ଲା ପରେ ଏଇଟା ବାହାରକେ ଆସ୍ନି। ଏଟା ଦେଖ, ବହୁତ୍ ଜାଗା ପାର୍କିଂ ଏରିଆ ମାନେ ଅଛେ ଇ ଜାଗାନେ। ଷ୍ଟଲ୍ ମାନେ ଅଛେ, ଯେନ୍ଟା କି ଏପଟେ ଖାଇବାର୍ ପିଇବାର୍ଟା ବହୁତ୍ ଜିନିଷ୍ ମାନେ ଅଛେ। ଦେଖ, ଏନ୍ତା ସିଷ୍ଟମରେ ସବୁ ଗାଡ଼ି ମାନେ ଆଉଛେ। ଚାଲୁ, କିଛି କିଛି ହେନୁ ଦୁକାନ ଖାଇନେମା, ତାପରେ ଆପଣ କଥା ଲାଗମା। ଚାଲୁ। ଦେଖୁନ୍, ମୋର୍ ମୋବାଇଲ ବି ବ୍ଲର୍ ହେଇଗଲାନ, କାଏଁ ବୋଇଲେ ପାଏନ୍ ବର୍ଷା ଆସୁଛେ। ଆରୁ ପିଲାମାନେ ଯେନ୍ଟା କି ଷ୍ଟଲ୍ ମାନେ ଅଛେ, ଷ୍ଟଲ୍ ମାନେ ବହୁତ। ଦେଖୁନ୍, ଯେନ୍ ଘୋଡ଼ା ଗାଡ଼ି, ଗାଡ଼ିରେ ତାମାନେ ଶିବଲିଙ୍ଗକେ ବସିକି ଯାଉଛନ୍। ଆରୁ ଏବେ ଆସିଗନୁ ଯେନ୍ଟା କି ପାସ୍କେ, ଯେନ୍ଟା କି କଲା ଶିବ ଅଛେ। ଆରୁ ସେ ଶିବ ନେଇ ଗଲେ ଫେର୍ ଥରେ ଆପଣମାନଙ୍କୁ ଦେଖାମି। ଏନ୍ତା ବହୁତ ଇଆଡ଼େ ଖେତ୍ ମାନେ ହେଇଯାଇଛି, ଯେନ୍ଟା କି ସେ ଡଙ୍ଗର ଗୁଟେ ଦେଖୁନ୍, ଆସିଗଲା ଶିବ, କଲା ଶିବ। ଏଟା ମୋର୍ ସାଙ୍ଗମାନେ ଯେନ୍ଟା କି ଯାଉଛନ୍। ଆରୁ ପଛେ ସେଇଟା ଯେନ୍ ଆସୁଛନ୍, ସେଟା ବି ଅଧା ପିଲାମାନେ। ଆରୁ ଚାଲୁନ୍ ଦେଖାମା, ଯେନ୍ଟା କି ଆପଣମାନେ ଦେଖୁଥିବେ। ୱିଦାଉଟ୍ ମାସ୍କ ବିନା ତାମାନେ ଭିତରକେ ବି ଛାଡ଼ି ଦେବାନି। ସେଥିର୍ଲାଗି ଫେସ୍ରେ ଖାଲି ଆଜି ଦିନ ଗୁଟା ଖାଲି ମାସ୍କ ହେଇକିରି ଅଛି। ଆରୁ ଦେଖୁନ୍, ଯେନ୍ଟା କି ପୁରା ବାଘ ଅଛି ଆର୍ ଯେନ୍ଟା କି ଗଛ ଅଛି। ଚାଲୁନ୍ ଦେଖାମି। ହେ ଗାଇସ୍, ଦେଖ, ଯେନ୍ଟା କି ମୁଇଁ ସେପଟୁ ଆସୁଥିଲି, ଆଗ ପଟକେ ଆସିଗନି ନ। ଯେନ୍ଟା ପୂଜା କରସନ୍ ଗୁଟି। ଏ ଯେନେ ଛୋଟ୍ ପିଲା ଅଛି, ଏନେ କିଛି କିଛି ପୂଜା କରସନ୍। ବ୍ୟାକଗ୍ରାଉଣ୍ଡ ଦିଶୁଥିବା ଯେନ୍ଟା କି ମୁଇଁ ଆଦିଯୋଗୀ। ବହୁତ ଭଲ୍ ଜାଗା ଏ। ଆସବେ ଯଦି କେବେ ଟ୍ରାଭେଲ୍ କରି, ବେଷ୍ଟ ଜାଗା ଆଦିଯୋଗୀ।